ବଢ଼ିଆ ଜିନିଷ ଯେନ୍ଟା ଥିଲା ମୋର୍ ଆଘୁ COD available ଥିଲା ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ବ୍ରଜରାଜନଗର। ଇହାଦେ ଅଲ୍ ଇଣ୍ଡିଆ ମାନେ COD available ଅଛି। All over India COD available ଅଛି। ଦେଖୁନ୍, ଯେନ୍ସି ଜାଗାରେ ଥାଇକରି COD ରେ ବି, COD ରେ ଅର୍ଡର କଲେ ଆପଣଙ୍କର ଘର ଯାକ ଆରାମସେ ପହଞ୍ଚିବା, ଶାଢ଼ୀଟା ପହଲା ପହଞ୍ଚିବା, ତାରପରେ ପଇସା ଦେଇକରି ଆପଣମାନେ ରିସିଭ୍ କରିବେ। ନେଇ ପାରବେ ଏଟା। ଏଟାର ପ୍ରାଇସ୍ କେତେ କହିଲେ କି? 7000। ମାତ୍ର? ହଁ। 7000 ଟଙ୍କାରେ ଏଟା ଶାଢ଼ୀ। ମୁଇଁ ତ 9-10 ହଜାର ହେଇଥିବା ଭାବୁଥିଲି। ଦେଖୁନ୍, ଆପଣମାନେ ନେଇ ପାରବେ 7000 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଷ୍ଟାର ସପ୍ଟା ବାଲା ଶାଢ଼ୀ ଦେଖୁନ୍। ଇ କଲରଟା ଭାଇରାଲ ହେଇଥିଲା। ଇ କଲରଟା ଭାଇରାଲ ହେଇଥିଲା। ଦେଖୁନ୍, ଏଟା ସେ 6-7 ହଜାର ଟଙ୍କା ଶାଢ଼ୀ ବି ଦେଇଛେ, ମାତ୍ର 2800 ଟଙ୍କାରେ। ମାତ୍ର 2800 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ, ଆଉ ଏଟା ବଡି ସାଇଡଟା ଦେଖୁନ୍। ଏଟା ତାର ରହବା ବ୍ଲାଉଜ ପିସ୍ଟା। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଶାଢ଼ୀଟା। ହଁ। ବିଚିତ୍ରାପୁରୀ। ଆଉ କେତେ ଲୋକ ଅର୍ଡର କରିଥିଲେ? ହଁ। କେତେ ଜଣ ଅର୍ଡର କରିଥିଲେ? 10ଟା ବୁକିଂ ଅଛି। 10ଟା ପ୍ରି ବୁକିଂ 10ଟା ଅଛି ଦେଖୁନ୍। ଟଙ୍କା ପଡ଼ବା। ଆଉ ଆଜି ବି ଯେନ୍ ଶାଢ଼ୀଟା ପିନ୍ଧିଛନ୍, ସେଟା ବି ବହୁତ ଡିମାଣ୍ଡ ରହେବା, ଜଣା ଯାଉଛେ। ହଁ, ଶାଢ଼ୀଟା ଆଭେଲେବଲ୍ ଅଛି। ଆଭେଲେବଲ୍ ଅଛି ତ? ହଁ। ଏଟା ପ୍ରାଇସ୍ କାଣା ରହେବା? ଏଟା ରହେବା 4800। 4800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଚଉଡ଼ା ବର୍ଡର, ଇକତ ପ୍ୟାଟର୍ନରେ। ଇକତ ପ୍ୟାଟର୍ନରେ ଦେଖୁନ୍, ସମ୍ବଲପୁରୀ, ହଁ, ଚଉଡ଼ା ବର୍ଡର ଅଛି। ବ୍ଲାକ୍ କଲର ଉପରେ ଅଛି ଦେଖୁନ୍। ତାର ଏମିତି ରହେବା ବର୍ଡର ଏଟା। ବହୁତ ବଢ଼ିଆ ଲାଗ୍ବା ଏଇ କଲେକ୍ସନଟା। ଏଟା ହେଲା ତାର ଆଞ୍ଚଲଟା। ଏଟା ପୁରା ସିଙ୍ଗଲ ପିସ୍ ଅଛି। ଯେ ମାନେ ପହଲା ବୁକିଂ କରିବେ, ସେଇମାନେ ହିଁ ପାଇପାରବେ। ସେ ହିଁ ପାଇପାରବେ। 5000 କେତେ କରିକି? ଏଟା 5800। 5800 ଟଙ୍କା ଦେଖୁନ୍। Red black. ଯେନ୍ ରେଡ୍ ବ୍ଲାକ୍ ଲଭର ଥିବେ, ଫିର୍ ସପ୍ଟା ବେଲେ ସାଙ୍ଗେ ସାଙ୍ଗେ ପସନ୍ଦ କରିବେ। ସାଙ୍ଗେ ଏଇଟା। COD ର ଫେସିଲିଟି ଆଭେଲେବଲ୍ ଅଛି, ୱିଦିନ୍ 1 ଡେ ଡେଲିଭରିର ବି ଫେସିଲିଟି ଆଭେଲେବଲ୍ ଅଛି। ସମ୍ବଲପୁର ବରଗଡ଼ ଟାଉନ ହେଲେ 1 ଡେ ଡେଲିଭରି। ଦିନରେ? ହଁ, ଦିନରେ। ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲୁ ନା ରାବିଆ କଲେକ୍ସନ, ଯେନ୍ଟା କି ଅଛି ସମ୍ବଲପୁରରେ। ଆଉ ଇ ଦୁକାନରୁ ଖାଲି ଆପଣମାନେ ଅନଲାଇନ ହିଁ ଅର୍ଡର କରିପାରବେ। ଆଉ ଆଜିକା ଫାର୍ଷ୍ଟ ଟାଇମ୍ ଗୁଟେ ନୂଆ ଜିନିଷଟେ ରିଭିଲ୍ ହେବା, ସେଟା ତ ଭିଡିଓ ଆଗକେ ରିଭିଲ୍ ହେବା, ଆପଣମାନେ ଦେଖବେ। ଆଉ ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ମଗେଇ ପାରବେ ଅଲ୍ ଓଭର ଇଣ୍ଡିଆ। ଆଉ ତାର ସାଙ୍ଗେ ସାଙ୍ଗେ COD ର ବି ଫେସିଲିଟି ଆଭେଲେବଲ୍ ଅଛି। ତ କେନ୍ତା କଲେକ୍ସନ ଅଛି, କେନ୍ ପ୍ରାଇସ୍ରେ ମିଲୁଛି, ସେଟା ମାନେ ଆଗକେ ଦେଖମା। ତ ଭିଡିଓକେ ବିନା କାଟିକିରି ଆରାମସେ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁର ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ରାବିଆ କଲେକ୍ସନରୁ। ଆସିଲେ କଲେକ୍ସନ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ ସଜେସନ୍ ଆଜିର ଭିଡିଓରେ ଏଇ କଲେକ୍ସନ ମାନେ ଦେଖମା। ତ ଯାଉ ତାଙ୍କୁ ପଚରାମା। ତ ମ୍ୟାଡାମ, ଫେର୍ କେ ସ୍ୱାଗତ। ଜୁହାର, ଜୟ ମା ସମଲେଇ, ଜୟ ମା ଶକ୍ତି। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ? ମୋର୍ ନାଁ ତ ଉପାସନା ପଣ୍ଡା। ରାବିଆ କଲେକ୍ସନର ମୋର୍ ଦୁକାନର ସପର ନାଁ ହେ। ଆଉ ଆଡ୍ରେସ ହାଇଡ୍ ରହେବା। ଖାଲି ଏତ୍କି, ସମ୍ବଲପୁର। ସମ୍ବଲପୁର। ସମ୍ବଲପୁରରେ? ସମ୍ବଲପୁରରେ। ଯେନ୍ ମାନେ ତାର୍ ମାନେ ବିହାଘରିଆ ସିଜନ ମାନେ ଷ୍ଟାର୍ଟ ହେଲାନ, ସେମାନଙ୍କୁ ଏଲାଉ ଅଛି ଘରକେ, ତାର୍ ମାନେ ମୁଇଁ ଅଫଲାଇନ ଦେମି ସେମାନଙ୍କୁ ପ୍ରୋଭାଇଡ। ବଟ୍ ବାକି ସବୁ ବିହାଘରିଆ ଲାଗି ଯେନ୍ ମାନେ ସ୍ପେଶାଲି ଆସବେ? ହଁ, ବିହାଘରିଆ ଲାଗି ଯେ ସ୍ପେଶାଲି ଆସବା ସେମାନଙ୍କୁ। ସେମାନଙ୍କୁ, ଆଉ ଯେନ୍ ମାନେ ବାକି ସବୁ ଅନଲାଇନ ହିଁ ଅର୍ଡର। ଅନଲାଇନ ହିଁ ଅର୍ଡର ହେବା। ଆଉ ଗୋଟେ ଜିନିଷଟେ ରିଭିଲ୍ କାଣା କର୍ମା ବୋଲଲେ? ସବୁଥିରୁ ବଢ଼ିଆ ଜିନିଷ ଯେନ୍ଟା ଥିଲା ମୋର୍ ଆଘୁ COD available ଥିଲା ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ବ୍ରଜରାଜନଗର। ଇହାଦେ ଅଲ୍ ଇଣ୍ଡିଆ ମାନେ COD available ଅଛି। All over India COD available ଅଛି। ଦେଖୁନ୍, ଯେନ୍ସି ଜାଗାରେ ଥାଇକରି COD ରେ ବି, COD ରେ ଅର୍ଡର କଲେ ଆପଣଙ୍କର ଘର ଯାକ ଆରାମସେ ପହଞ୍ଚିବା, ଶାଢ଼ୀଟା ପହଲା ପହଞ୍ଚିବା, ତାରପରେ ପଇସା ଦେଇକରି ଆପଣମାନେ ରିସିଭ୍ କରିବେ। ଟର୍ମ ଆଣ୍ଡ କଣ୍ଡିସନ ତାର ଗୁଟେ ଫେର୍ ରହୁଛେ। ହଁ, ତାର ମାନେ 500 ପହଲା ତାର ମାନେ ବୁକିଂ କରବେ ସେମାନେ। ବୁକିଂ କରିକରି? ହଁ, ଫୋନ ପେ କରବେ, ତାରପରେ ମୁଇଁ ପାର୍ସଲ ଇଠାନୁ ପଠାଲା ପରେ ବାକି ଯେତେ ରେଷ୍ଟ ଆମାଉଣ୍ଟ ରହେଲା, ସେଟା ସେମାନେ ଶାଢ଼ୀ ରିସିଭ୍ କରି ସାରଲା ବାଦ ପେମେଣ୍ଟ କରି କରି ସେଟା ଦେଇକରି ଆରାମସେ ନେଇ ପାରବେ ସବୁ। ଦେଖୁନ୍, ଇ ଫେସିଲିଟି ଦେଖୁନ୍, ଫାର୍ଷ୍ଟ ଟାଇମ୍ ଆମର ଚ୍ୟାନେଲରେ ଦେଖବାର୍ ଲାଗି ମିଲୁଛେ। ଅଲ୍ ଓଭର ଇଣ୍ଡିଆ ଆପଣମାନେ COD ରେ ବି ଶାଢ଼ୀ ମାନେ ପାଇପାରବେ, ଯାହା ଶାଢ଼ୀ କଲେକ୍ସନ ଦେଖା ହେବା, ବହୁତ ହି ବଢ଼ିଆ ପ୍ରାଇସ୍ରେ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ଟେଡ୍ କ୍ୱାଲିଟିର ସିଲେକ୍ଟେଡ୍ ଶାଢ଼ୀ ମାନେ ଯେଟା ଦେଖୁନ୍, ସେଟା ପସନ୍ଦ ଲାଗବା, ହେନ୍ତା କଲେକ୍ସନ ଦେଖମା। ତ ଯାଉଁ, ବିନା ଡେରିରେ ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ବହୁତ ଲାଷ୍ଟ ମାନେ ଭିଡିଓରେ ଗୁଟେ ଆମର ବହୁତ ଡିମାଣ୍ଡ ହେଇଥିଲା, 2800ର ଶାଢ଼ୀଟେ ବ୍ଲାଉଜ ପିସ୍ ସାଙ୍ଗେ, ମାଛ ଧଡ଼ି ସାଙ୍ଗେ। ତାର ଆଜି କଲର କମ୍ବିନେସନ ତାର ମାନେ ଆସିଯାଇଛି। ମାତ୍ର 2800 ଟଙ୍କାରେ ବ୍ଲାଉଜ ପିସ୍ ସହିତ। ହଁ, ମାତ୍ର 2800 ଟଙ୍କା। ବହୁତ ଭାଇରାଲ ହେଇଥିଲା ଏଇ ଶାଢ଼ୀଟା। ଲାଷ୍ଟ ଭିଡିଓ ଦେଖା ହେଇଥିଲା। ହଁ। ଏଟା ତାର ମାନେ ଫେର୍ ଗୁଟେ କଲର ଆସିଯାଇଛେ। ଏଟା ତାର ବଡିଟା। ଇ କଲରଟା ଭାଇରାଲ ହେଇଥିଲା। ଇ କଲରଟା ଭାଇରାଲ ହେଇଥିଲା, ଦେଖୁନ୍। ଏଟା ସେ 6-7 ହଜାର ଟଙ୍କା ଶାଢ଼ୀ ବି ଦେଇଛେ, ମାତ୍ର 2800 ଟଙ୍କାରେ। ମାତ୍ର 2800 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ, ଆଉ ଏଟା ବଡି ସାଇଡଟା ଦେଖୁନ୍। ଏଟା ତାର ରହବା ବ୍ଲାଉଜ ପିସ୍ଟା। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ରାବିଆ କଲେକ୍ସନରୁ ଦେଖୁନ୍, ଆପଣମାନେ ମଗେଇ ପାରବେ। ଅଲ୍ ଓଭର ଇଣ୍ଡିଆ ଅର୍ଡର ଏଟା କରିପାରବେ, COD ର ବି ଫେସିଲିଟି ଆଭେଲେବଲ୍ ଅଛେ, ଆପଣମାନେ ଏଟା ନେଇ ପାରବେ। ଇତାର ସାଙ୍ଗେ ଗୁଟେ ମେରୁନ୍ କଲର ଆସିଛେ। ହେତାର କଲର ମାନେ ଏଟା ଆଉ ଗୁଟେ କଲର ତାର। ଇ କଲର ତ ଆଉ ସୁନ୍ଦର ଦିଶୁଛେ। ପୁରା ପାଟ ଲେଖା ଲାଗୁଛେ, ମାଛ ଧଡ଼ିରେ ଅଛେ ଦେଖୁନ୍। ଏଟାର ପ୍ରାଇସ୍ କେତେ ରହବା? ଏଟା ବି 2800। ଏଟା ବି 2800। ଏଟା ଦେଖୁନ୍ ଆଞ୍ଚଲ। ଆଚ୍ଛା, ଏଟା ବି ବ୍ଲାଉଜ ପିସ୍ ରହବା। ଏଟା ବି ବ୍ଲାଉଜ ପିସ୍ ଆସବା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ରାବିଆ କଲେକ୍ସନରୁ। ଅନଲାଇନ ହିଁ ଖାଲି ଇ ଯେ ଦୁକାନରୁ ଅର୍ଡର କରିପାରବେ। ଆଉ ସ୍ପେଶାଲି ଖାଲି ତାଙ୍କୁ ଗୁଟେ ଛୁଟ ମିଲିଛେ, ଯେନ୍ ମାନେ ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍, ତାଙ୍କର ସପକେ ଭିଜିଟ କରିକି ନେଇପାରବେ। ତାଙ୍କର ଦୁକାନ ହିଁ, ତାଙ୍କର ଘରେ ହିଁ ଦୁକାନ ଅଛେ। ସେଟା ତ ଯେନ୍ ମାନେ ଆସବେ ତାଙ୍କୁ ବତା ହେବା ସେଟା। ବ୍ଲୁ ଆଉ ମାନେ ପର୍ପଲ ସେଡ୍ ହେବା, ମାନେ ତାର ଧଡ଼ିଟା। ଏଟା ମାଛ ତାର ହେଇତି ତ ଏଟା ବୁଟି ଅଛି, ଏଟା ବୁଟି ବାଲା। ମାଛ ଅଛି। ହେଲା, ଏଟା ତାର ଆଞ୍ଚଲଟା। ଆଞ୍ଚଲ, ମାଛ ଧଡ଼ିରେ ଦେଖୁନ୍। ଏଟା ତାର ବଡିରେ ତାର ମାଛଲ ଅଛି। ମାନେ ମାଛ ଅଛି। ମାଛ ଡିଜାଇନ ଅଛି। ଏଟା ତାର ଭିତର। ଏଟାର ପ୍ରାଇସଟା କାଣା ରହବା? ଏଟା ବି 2800। ବହୁତ ସୁନ୍ଦର ଲାଗେ। ଦେଖୁନ୍, 2800 ଟଙ୍କାରେ ଦେଖୁନ୍, କାହିଁ ଖୋଜି ଆସୁନ୍ ଏନ୍ତା କଲେକ୍ସନ କାହିଁ ନା ପାନ୍। ଯେ ଦେଖବେ ତ 5-6 ହଜାର ଟଙ୍କା ଶାଢ଼ୀ ବଲବେ। ଦେଖୁନ୍, ମାତ୍ର 2800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ଏଇ ସ୍ପେଶାଲ କଲେକ୍ସନ। ତାରପରେ ଦେଖମା। ତାର ଆଉ ଗୁଟେ କଲର ଅଛି, ଏଟା କଫି କଲରରେ। ବହୁତ ବଢ଼ିଆ ଲାଗୁଛେ, ତାର କଫି କଲରରେ ଅଛେ। ଏଟା ତାର ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ରାବିଆ କଲେକ୍ସନରୁ ଦେଖୁନ୍, ଆପଣମାନେ ନେଇପାରବେ। ଅଲ୍ ଓଭର ଇଣ୍ଡିଆ ଏଟା ଡେଲିଭର ହଉଛେ। ଏଟା ଦେଖୁନ୍, କେତେଟା କଲର ଅପସନ୍ ଆଭେଲେବଲ୍ ଅଛେ। ଇ କଲେକ୍ସନ ମାନେ ଟିକେ ଜଲଦି ବୁକିଂ କରବେ, ନା ତ ଆପଣମାନେ ତାର ଷ୍ଟକ୍ ନାଇଁ ପାନ୍। ଆଉ ଗୁଟେ ଦେଖୁନ୍, ସମ୍ବଲପୁରରେ CODର ଫେସିଲିଟି ଆଭେଲେବଲ୍ ଅଛେ, ୱିଥ୍ 1 ଡେ ଡେଲିଭରିର ବି ଫେସିଲିଟି ଆଭେଲେବଲ୍ ଅଛେ। ସମ୍ବଲପୁର ବରଗଡ଼ ଟାଉନ ହେଲେ 1 ଡେ ଡେଲିଭରି। ଦିନରେ? ହଁ, ଦିନରେ। ଦେଖୁନ୍, ଆଜି ଅର୍ଡର କଲେ ଆଜି ହିଁ ପାଇଯିବେ। ଦେଖୁନ୍। ପାଇବେ। ସକାଲୁ ଏକା ମର୍ଣ୍ଣିଂରେ ଅର୍ଡର କରବା ପଡ଼ବା, ନାଇଁ ତ ବାବୁରକେ 8 ବଜେ ଅର୍ଡର କଲେ 8 ବଜେ ନା ମିଲେ ରାତିରେ। ଏଟା ନବକୁଠି। ନବକୁଠିର ଅଛେ ଦେଖୁନ୍। ତାର ବଡିଟା ରହବା। ଏଟା ତାର ଆଞ୍ଚଲଟା। ଆଞ୍ଚଲ ସେଟଟା ଦେଖୁନ୍, ନବକୁଠିରେ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। 3600। 3600 ଟଙ୍କାରେ ଆପଣମାନେ ପାଇପାରବେ। ତାର ତିନଟା କଲର ଆଭେଲେବଲ୍ ଅଛେ। ଗୋଟେ ବ୍ଲୁ ବ୍ଲାକ୍। ତିନଟା କଲରରେ ଆଭେଲେବଲ୍ ଅଛେ। ଦେଖୁନ୍, ନବକୁଠି। କେତେ କହିଲେ କି ତାର ପ୍ରାଇସ୍? 3600। 3600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଟା। ବହୁତ ହି ସୁନ୍ଦର ଲାଗୁଛେ ଆଉ ଗର୍ଜିୟସ୍ ଲାଗୁଛେ କଲେକ୍ସନ। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ ସାଇଡଟା। ବହୁତ ହି କ୍ୱାଲିଟି କଲେକ୍ସନ ଦେଖୁନ୍, ମାତ୍ର 3600 ଟଙ୍କା ନବକୁଠିରେ ଅଛେ। ଦେଖୁନ୍, ବଜେଟରେ ବି ଦେଖୁନ୍, ଆପଣମାନେ ପାଇପାରବେ ସବୁ ପ୍ରକାର କଲେକ୍ସନ। ଦେଖୁନ୍, ଆପଣମାନେ CODରେ ବି ମଗେଇ ପାରବେ ଅଲ୍ ଓଭର ଇଣ୍ଡିଆ, ଯେନ୍ସି ଜାଗାନୁ ଥାଇକରି। ଗ୍ରୀନ ରେଡରେ ଗୁଟେ ଏଟା ଅଛେ। ଆଉ ତାର ବଡିଟା ଏଟା। ପ୍ରୋସେସଟା ହେଲା ତାର ଆଡଭାନ୍ସ ଆପଣଙ୍କୁ 500 ଟଙ୍କା ଦେବାର ପଡ଼ବା। ଏଟା ଦେଖୁନ୍ ଆଞ୍ଚଲ। ହଁ, ଆଉ ଯେନ୍ ମାନେ ବି ପାର୍ସଲ ପାଉଛନ୍, ହେଲା, ଟିକେ ଓପନିଂ ଭିଡିଓ ଦେବେ। ଓପନିଂ ଭିଡିଓ ଦେଲେ କିଛି ତାର ମାନେ ଡିଫେକ୍ଟିଭ ହଁ, ଡିଫେକ୍ଟ ଥିବା ୟା କିଛି ଯଦି ମାନେ ପ୍ରୋବ୍ଲେମ, କଲର ଚେଞ୍ଜ, ହଁ, କଲର ଚେଞ୍ଜ ହେଇଥିବା କିଛି ବେଲେ ଆମେ ସେ ଜାଗାତେ ତାର ମାନେ ଚେଞ୍ଜ କରିପାରମା। ରିଟର୍ନ ବି କରିପାରବୁ, ପଲିସି ବି ଅଛେ। କରିପାରମା। ଓପନିଂ ଭିଡିଓ କରବାଟା ଟିକେ ନା ପାସିରବେ। ତାପରେ ଦେଖମା, ଗୋଟେ ଲାଇଟ୍ କଲର ଅଛେ। ଗୋଟେ ଦେଖମା ଏଟା। 6800। ମାତ୍ର 6800 ଟଙ୍କାରେ। ସିଙ୍ଗଲ ପିସ୍ ହେ ନା? ସିଙ୍ଗଲ ପିସ୍ ଅଛେ। ଦେଖୁନ୍ ଆଞ୍ଚଲ ସାଇଡଟା। ଆଞ୍ଚଲଟା ଏଟା ରହବା। ଇତି ତାର ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, designer blouse piece, blouse piece work ଅଛେ। ବଢ଼ିଆ ଲାଗବା କଲେକ୍ସନ, ଆପଣମାନେ ମଗେଇ ପାରବେ ଏଟା। ବହୁତ ବଢ଼ିଆ ଲାଗବା କଲେକ୍ସନ। 6800। 6800 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲେକ୍ସନ ଆପଣମାନେ ପାଇପାରବେ। ତାରପରେ ଦେଖମା। ଆଉ ଗୋଟେ ଲାଇଟ୍ ସେଡ୍‌ରେ ଦେଖମା, ଏଟା ବି ବ୍ଲୁ ବର୍ଡର ଥାଇକରି। ଆଉ ତାର ବଡିଟା। ଲାଇଟ୍ କଲର ଅଛେ ଦେଖୁନ୍, ମାଛ ଧଡ଼ିରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ସାଇନ୍ ଅଛେ ତ ଶାଢ଼ୀଟା। ଏଟା ତାର ଆଞ୍ଚଲଟା। ବହୁତ ହି ସାଇନିଂ ଆଉଛେ, ପୁରା ପାଟ ଲେଖା ଚମକୁଛେ, ସାଇନିଂ ବହୁତ ଆଉଛେ। ଆପଣମାନେ ଏଟା ଦେଖୁନ୍, ଅନଲାଇନ ଅର୍ଡର ହିଁ କରିପାରବେ ଏଟା, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଯେନ୍‌ମାନକୁ ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ଅର୍ଡର କରବେ ବେଲେ ପାଇପାରବେ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ଯେନ୍ ସ୍କ୍ରିନ୍ ଉପରେ ନମ୍ବର ବାହାରୁଛେ, ସେ ନମ୍ବରରେ ଫୋନ୍ କରିକି ଆପଣମାନେ ବୁଝିପାରବେ କାଣା ପ୍ରୋସେସ୍ ରହୁଛେ। ତାରପରେ ଦେଖମା ଗୋଟେ ମା ଶାଢ଼ୀ। ନାଇଁ, ନାଇଁ। ହଁ, ମା ମଝିରେ ଲେଖା ହେଇଛେ। ମାନେ ନୂଆ ଥିମ୍‌ରେ ଅଛି ଗୋଟେ। ନୂଆ ଥିମ୍‌ରେ ଏଟା ବନିଛେ ଶାଢ଼ୀଟା। ମା ଶାଢ଼ୀ କି ଥିମ୍‌ରେ ଅଛି। ଏଟା ବି ସାଇନିଂ ବାଲା ଶାଢ଼ୀ। ହଁ। ତାର ବଡିଟା। ଦେଖୁନ୍ ଆଞ୍ଚଲ। ଆଞ୍ଚଲଟା। ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଜବରଦସ୍ତ କଲେକ୍ସନ ଦେଖୁନ୍, ମା ଶାଢ଼ୀ ଚୂଡ଼ା ଧଡ଼ିରେ ଅଛେ। ଗୋଟେ କଫି କଲରରେ ଦେଖମା, ପୁରା ସାନ ସାନ ଛୋଟ ଛୋଟ ତାର ମାନେ କାମ ଅଛେ ସେ ଭିତରେ, ହାତୀ ମାନେ ଅଛନ୍ ସେଥିରେ। ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ବଡିଟା, କଫି କଲରରେ ଅଛେ, ରେଡ୍ ଧଡ଼ି ଆଞ୍ଚଲ। ଏଟା ତାର ଆଞ୍ଚଲ। ଆଞ୍ଚଲ ସାଇଡଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ, ଆପଣମାନେ ନେଇ ପାରବେ ଏଇ କଲେକ୍ସନ। ଏଟା ହେଲା ତାର ପୁରା ବଡିଟା, ବହୁତ ହି ବଢ଼ିଆ ଲାଗବା କଲେକ୍ସନ। ତାରପରେ ଦେଖମା, ଏଟା ବି ସମ୍ବଲପୁରୀ ଚଉଡ଼ା ବର୍ଡର, ଇକତ ପ୍ୟାଟର୍ନରେ। ଇକତ ପ୍ୟାଟର୍ନରେ ଦେଖୁନ୍, ସମ୍ବଲପୁରୀ ଚଉଡ଼ା ବର୍ଡର ଅଛେ, ବ୍ଲାକ୍ କଲର ଉପରେ ଅଛେ ଦେଖୁନ୍। ତାର ଏମିତି ରହବା ବଡିଟା। ବହୁତ ବଢ଼ିଆ ଲାଗବା ଏଇ କଲେକ୍ସନଟା। ଏଟା ହେଲା ତାର ଆଞ୍ଚଲଟା। ଏଟା ପୁରା ସିଙ୍ଗଲ ପିସ୍ ଅଛେ। ଯେ ମାନେ ପହଲା ବୁକିଂ କରବେ, ସେମାନେ ହିଁ ପାଇପାରବେ। ସେ ହିଁ ପାଇପାରବେ। କେତେ ବଢ଼ିଆ ଲାଗବା ଦେଖୁନ୍, ଇକତ ପ୍ୟାଟର୍ନର ସମ୍ବଲପୁରୀ ଚଉଡ଼ା ଧଡ଼ିରେ। ଏଟାର ପ୍ରାଇସଟା କାଣା ରହବା? 7600। 7600 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ special collection. Only online order, ଏଟା ଅନଲାଇନ୍ ହିଁ ଅର୍ଡର ହେଇପାରବା। ଆପଣ ଘରେ ଥାଇକରି ଏଟା ଅର୍ଡର କରୁନ୍, ଆପଣଙ୍କର ଘରେ ଯାକ ପହଞ୍ଚିଯିବା ଶାଢ଼ୀ। ଆଉ CODର ବି ଫେସିଲିଟି ଆଭେଲେବଲ୍ ଅଛେ, ଯେନ୍ଟା କି ତାରପରେ ଆପଣ ଅର୍ଡର କରବେ, ଘରକେ ଶାଢ଼ୀ ପହଞ୍ଚିଲା ବାଦ ଶାଢ଼ୀ ନେଇକରି ଆପଣମାନେ ପଇସା ଦେଲେ ବି ହେଇପାରବା। ଦେଖୁନ୍, ଅଲ୍ ଓଭର ଇଣ୍ଡିଆ ଇ ଫେସିଲିଟିଟା ଦେଇଦେଲେ ନା ଭିଡିଓରେ। ଏଟା ଗୋଟେ 5200ର। 5200 ଟଙ୍କା। ସି ଗ୍ରୀନ ରେ। ଏଟା ବର୍ଡରଟା ରହେବା। 5200 ଟଙ୍କା, ସି ଗ୍ରୀନ ରେ। ଆଉ ଏଟା ହେଲା ତାର ପୁରା ବଡିଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆପଣ ମଗେଇ ପାରବେ। ସପ୍ଟା ଲୋ। ତ ଏଟା ଥିଲା ବାନ୍ଧ କଲେକ୍ସନ। ତାରପରେ ଦେଖମା ଇହାଛିନି ଆମେ। ପୁରା ସପ୍ଟା ପ୍ୟାଟର୍ନ ରେ ଦେଖମା। ସପ୍ଟା ପ୍ୟାଟର୍ନ ଦେଖମା ଆଜିର ପୁରା। ଲଭର ପୁରା, ସେମାନଙ୍କର ଲାଗି। ସପ୍ଟା ଲଭର ବାଲା କରି ଶାଢ଼ୀଟା। ସିଡି ସପ୍ଟା। ସିଡି ସପ୍ଟା ଏଟା। ସିଡି ସପ୍ଟା। ପର୍ପଲ ବ୍ଲାକ ରେ। ପର୍ପଲ ବ୍ଲାକ ରେ ଅଛେ ସିଡି ସପ୍ଟା। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆପଣ ନେଇ ପାରବେ। ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ତାର ବଡି, ପର୍ପଲ କଲର ରେ ଅଛେ ସିଡି ସପ୍ଟା ଶାଢ଼ୀ। ଆଉ ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା ଦେଖୁନ୍, ଆପଣମାନେ ମଗେଇ ପାରବେ। 6800। ମାତ୍ର 6800 ଟଙ୍କା। ଦେଖୁନ୍, ସପ୍ଟା ଥିଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପର୍ପଲ କଲର ରେ ଅଛେ ଦେଖୁନ୍, 6800 ଟଙ୍କା। ଏଟା ଗୋଟେ 6900 ରେ। ୟେଲୋ ରେ। 6900 ଟଙ୍କାରେ। Yellow black. Yellow black ଅଛେ, ମିଲନ ସପ୍ଟା ଟାଇପ ର ଡିଜାଇନ ଅଛେ। ୟେଲୋ ବ୍ଲାକ ସ୍କର୍ଟ ବର୍ଡର ରେ ଅଛେ ଦେଖୁନ୍, ୟେଲୋ ବ୍ଲାକ ରେ, ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍। ପିନ୍ଧଲା ପରେ ଦେଖୁନ୍, କିଛି ଏନ୍ତା ପ୍ରକାର ଲାଗବା, ଆପଣମାନେ ନେଇ ପାରବେ। ହେଲା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ, ବୈତର ପୁରା ଘରର ଡିଜାଇନ ହେଇକରି କେନ୍ତା କାମ କରାହେଇଛେ, ହେଭି ଡିଜାଇନ, ବଡ଼ ବାନ୍ଧର ପୁରା କାମ ହେଇଛେ। ଆପଣ ନେଇ ପାରବେ ରାବିଆ କଲେକ୍ସନ ରୁ, ସ୍ପେଶାଲି ଅନଲାଇନ ହିଁ ଏଟା ଅର୍ଡର କରି ପାରବେ। ତାରପରେ ଦେଖମା। 6800। ଇ ଶାଢ଼ୀଟା ଦେଖୁନ୍, 6800 ଟଙ୍କା ପଡ଼ବା, ସପ୍ଟାର ଡିଜାଇନ ଅଛେ। ବ୍ଲୁ ଆଉ ବ୍ଲାକ କମ୍ବିନେସନ ଅଛେ, ଛୋଟ ଛୋଟ ସପ୍ଟାର କାମ ହେଇଛେ। ଆପଣମାନେ ନେଇ ପାରବେ। ବଡିଟା ଏଟା। ଆଞ୍ଚଲ। ଏଟା ତାର ଆଞ୍ଚଲ ସାଇଡଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ହେଲା ତାର ପୁରା ବଡିଟା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ସପ୍ଟା ପ୍ୟାଟର୍ନର ଶାଢ଼ୀ ଅଛେ, ଆପଣମାନେ ନେଇ ପାରବେ ରାବିଆ କଲେକ୍ସନ ରୁ। ଆଉ ଗଲା ଥର ବହୁତ ହି ଭାଇରାଲ ହେଇଥିଲା ଶାଢ଼ୀଟା। ହଁ। ବିଚିତ୍ରାପୁରୀ। ଆଉ କେତେ ଲୋକ ଅର୍ଡର କରିଥିଲେ? ହଁ। କେତେ ଜଣ ଅର୍ଡର କରିଥିଲେ? 10ଟା ବୁକିଂ ଅଛି। 10ଟା ପ୍ରି ବୁକିଂ 10ଟା ଅଛେ ଦେଖୁନ୍। ଏଟା ବି ଦେଖୁନ୍, ଆପଣମାନେ ନେଇ ପାରବେ ବିଚିତ୍ରାପୁରୀ ଦେଖୁନ୍। ଇଟା ଇତି ବ୍ଲାଉଜ ପିସ୍ ଅଛି। Blouse piece? ହଁ, ସେଥିରେ ବ୍ଲାଉଜ ପିସ୍ ନାଇଁ ଥାଇ, ଏଥିରେ ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଅଛି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗବା ଦେଖୁନ୍, ବିଚିତ୍ରାପୁରୀ ଆପଣମାନେ ନେଇ ପାରବେ। ଗୋଟେ ଅଲଗା ପ୍ରକାର ହିଁ ଲାଗୁଛେ ଦେଖୁନ୍ କଲେକ୍ସନ ତାଙ୍କର ଏଇଟା। ଏଟା ହେଲା ତାର ଆଞ୍ଚଲ ସେଟ୍ଟା। ୱିଥ୍ ବ୍ଲାଉଜ ପିସ୍ ବିଚିତ୍ରାପୁରୀ ଆପଣମାନେ ନେଇ ପାରବେ ରାବିଆ କଲେକ୍ସନ ରୁ ଅନଲାଇନ ହିଁ। 6700। 6700 ଟଙ୍କା ପଡ଼ବା। ଆଉ ଆଜି ବି ଯେନ୍ ଶାଢ଼ୀଟା ପିନ୍ଧିଛନ୍ ସେଟା ବି ବହୁତ ଡିମାଣ୍ଡ ରହେବା, ଜଣା ଯାଉଛେ। ହଁ, ଶାଢ଼ୀଟା ଆଭେଲେବଲ ଅଛି। ଆଭେଲେବଲ ଅଛି ତ? ହଁ, ହଁ। ଏଟାର ପ୍ରାଇସ୍ କାଣା ରହେବା? ଏଟା ରହେବା 4800। 4800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଟା କେନ୍ ଶାଢ଼ୀ କହେସନ୍ କି? ଏଟା ଟିସୁ କଟନ। ଟିସୁ କଟନ ଦେଖୁନ୍, ଆପଣମାନେ ବି ଯଦି ନେବା ଲାଗି ଚାହୁଁଛନ୍। କୁମ୍ଭରେ, ହେଲା, କୁମ୍ଭ ପ୍ୟାଟର୍ନ ରେ। କୁମ୍ଭ ପ୍ୟାଟର୍ନ ରେ ଅଛେ। ଦେଖୁନ୍, ଆପଣମାନେ ଯଦି ନେବା ଲାଗି ଚାହୁଁଛନ୍, ଟିସୁ କଟନ ରେ ଅଛେ, ତାଙ୍କର୍ ଆଭେଲେବଲ ଅଛେ, ଆପଣମାନେ ନେଇ ପାରବେ। କଲର ମାନେ ବି ଆଭେଲେବଲ ଅଛେ ନାଇଁ? ହଁ, କଲର ମାନେ ବି ହେଇଯିବା। ଦେଖୁନ୍, ଯେନ୍ କଲର ଯାହାକେ ଦରକାର। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଏଟା ବି ଗୁଟେ ସପ୍ଟା ବାଲା ଶାଢ଼ୀ। ହଁ, ଏଟା ବି 6000। 6000 ଟଙ୍କା ପଡ଼ବା। ଏଟା ତାର ଆଞ୍ଚଲ। ତାର ବଡି। ଏଟା ତାର ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ସପ୍ଟା ବାଲା ଶାଢ଼ୀ ଆପଣ ନେଇ ପାରବେ, ବହୁତ ହି ବଢ଼ିଆ ଲାଗଲା କଲେକ୍ସନ। ତାରପରେ ଦେଖମା। 8600 ରେ ଗୁଟେ ଦେଖୁନ୍। 8600 ଟଙ୍କାରେ ଦେଖୁନ୍। ୟୁନିକ୍ କଲର ଟିଆ ଦେଖୁନ୍। କଲର ବି ପୁରା ବହୁତ ହି ବଢ଼ିଆ ଲାଗୁଛେ। ହଁ। ସେଲ୍ଫ କଲର ଟାଇପ ର ଅଛେ, ଡବଲ ସପ୍ଟା ଅଛେ, ମାଛ ଧଡ଼ି ଅଛେ। ସପ୍ଟା ଦେଖୁନ୍, ଧଡ଼ି ଆମେ କହି ନାଇଁ ପାରୁ, ଏଟା ପୁରା ବଡି ଯାକ ତାର ମାନେ ଧଡ଼ିରେ ବି ଅଛେ ଆର୍ ଡବଲ ଧଡ଼ି ବି କହି। ଡବଲ ସପ୍ଟା ବି ଅଛେ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ କଲେକ୍ସନ। ଏତି ଆମର ବ୍ଲାଉଜ ପିସ୍ ଅଛି, ଆଭେଲେବଲ ଅଛି ଏଥିରେ। ବ୍ଲାଉଜ ପିସ୍ ବି ଆସିବାର ଦେଖୁନ୍ ଆଞ୍ଚଲ। ଏଟା ତାର ବଡି। ଏଟା ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ସପ୍ଟା ଶାଢ଼ୀ। ଏଟାର ପ୍ରାଇସ୍ କେତେ କହିଲେ କି? 8600। 8600 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍ ଆଉ ପେମେଣ୍ଟ ଦେଇକରି ଆପଣମାନେ ଏଟା ଅନଲାଇନ୍ ବୁକିଂ କରିପାରବେ। 6500 ଏଟା। 6500 ଟଙ୍କାରେ ଦେଖୁନ୍, ଟ୍ରିପଲ ସପ୍ଟା। ଆଜିର ଭିଡ଼ିଓର ଥିମ୍ ରହେବାର ସପ୍ଟା ବାଲା ଶାଢ଼ୀ। ହଁ, ସପ୍ଟା ଶାଢ଼ୀ। ଟ୍ରିପଲ ସପ୍ଟା, ଏଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲଟା। ଏଟା ହେଲା ତାର ପୁରା ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନ, ଟ୍ରିପଲ ସପ୍ଟା ବାଲା ଶାଢ଼ୀ। କେନ୍ତା କାମ ହେଇଛେ ଦେଖୁନ୍। ଆର୍ ଶାଢ଼ୀ ମାନଙ୍କର ଦେଖୁନ୍, ମ୍ୟାଡ଼ାମର ଏତ୍କି ଗୁଟେ ଖାସିୟତ ଅଛି, ଯେନ୍ ଶାଢ଼ୀ ରଖସନ୍ ସବୁ ସିଲେକ୍ଟେଡ୍ ଶାଢ଼ୀ ରଖସନ୍, ଆର୍ ଯେନ୍ଟା ଦେଖୁନ୍ ସେ ପୁରା ପସନ୍ଦ ଲାଗ୍ବା, ହେନ୍ତା କ୍ୱାଲିଟି ଦେଖୁନ୍, ଟିକେ ବି ଇଆଡ଼୍ ସିଆଡ଼୍ କାହିଁ ନାଇଁ ପାନ୍, ସବୁ ଶାଢ଼ୀ ହିଁ ହେନ୍ତା ଲାଗ୍ବା। ତାରପରେ ଦେଖମା। ଏଟା ଗୁଟେ 5800, ରେଡ୍ ବ୍ଲାକ୍। 5800। ତାରପରେ ଦେଖମା, ଏ ଦେଖୁନ୍, 5000 କେତେ କହିଲେ କି? ଏଟା 5800। 5800 ଟଙ୍କା ଦେଖୁନ୍। Red black. ଯେନ୍ ରେଡ୍ ବ୍ଲାକ୍ ଲଭର ଥିବେ, ଫେର୍ ସପ୍ଟା ବେଲେ ସାଙ୍ଗେ ସାଙ୍ଗେ ପସନ୍ଦ କରିବେ। ସାଙ୍ଗେ ଏଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ। ତାଙ୍କର ଲାଗି ସ୍ପେଶାଲ କଲେକ୍ସନ, ଯେନ୍ ମାନେ ବ୍ଲାକ୍ ରେଡ୍ କଲର କେ ପସନ୍ଦ କରସନ୍, ବହୁତ ବଢ଼ିଆ ଲାଗବା। ଦେଖୁନ୍, ସପ୍ଟା ବାଲା ଶାଢ଼ୀ ବହୁତ ବଢ଼ିଆ ଲାଗବା। ଦେଖୁନ୍, ଆପଣ ମାନେ ନେଇ ପାରବେ। ତାରପରେ ଦେଖମା। ଏଟା ଦେଖମା ଏଇଟା। ଏଟା ବି ଥାନ ଶାଢ଼ୀଟେ ଦେଖମା। ପେପର ବର୍ଡର ଥାନ। ହଁ। ଟେରାକୋଟା ଡିଜାଇନରେ ଅଛେ। ବହୁତ ହି ସୁନ୍ଦର ଲାଗବା କଲେକ୍ସନ। ଏଟା ବଡିଟା। କଲରଟା ବହୁତ ମାନେ ବଢ଼ିଆ କଲରଟେ, ସ୍କାଏ। ଏଟା ଦେଖୁନ୍ ଆଁଚଲ। ଏଥି ବ୍ଲାଉଜ ପିସ୍ ରହେବା। ଏଟା ବଡିଟା ଦେଖୁନ୍, ଏଟା ୱିଥ୍ ବ୍ଲାଉଜ ପିସ୍ ଆପଣମାନେ ପାଇପାରବେ। 4300। 4300 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଇ କଲେକ୍ସନ, ସ୍ପେଶାଲ କଲେକ୍ସନ। ମାତ୍ର 4300 ଟଙ୍କାରେ ଦେଖୁନ୍, ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, CODର ବି ଫେସିଲିଟି ଆଭେଲେବଲ୍ ଅଛେ, ଅଲ୍ ଓଭର ଇଣ୍ଡିଆ ଆପଣମାନେ ମଗେଇ ପାରବେ। ଏଟା ଗୋଟେ ବି 4300ରେ। ଏଟା ବି ଦେଖୁନ୍, 4300 ଟଙ୍କାରେ। ପେପର ଧଡ଼ି। ଆଉ ବହୁତ ହି ଏକ୍ସପିରିଏନ୍ସ ସେଲର, ବହୁତ ହି ପୁରୁଣା ସେଲର। କେତେ ବରଷ ହେଲାନ କି ଆପଣ ଶାଢ଼ୀ ବିଜନେସରେ? 2000, ସରି, ହଁ, 19ରୁ ମୋର ମାନେ ଷ୍ଟାର୍ଟ ହେ। ବିଜନେସ୍ ଷ୍ଟାର୍ଟ ହେଇଯାଇଛେ। ହଁ। ଆଉ ଏଟା ଅନଲାଇନରେ ଫାଷ୍ଟ ଆମର ହିଁ ଭିଡିଓ ବନଉଛନ୍, ଆଉ ବହୁତ ହି ଫେମସ୍ ହେଇଗଲେନ, ଜାନିଏ ବହୁତ ଦୁରିଆନୁ ତାଙ୍କୁ ଅର୍ଡର ଆସି। ହଁ, ଏଟା ତାର ବଡିଟା। ବଡିଟା ଦେଖୁନ୍। ତାର ଆଁଚଲଟା। ଏଟା ଦେଖୁନ୍, ତାର ଏଟା ହେଲା। ହଁ, ତାର ବଡି ଆର୍ ଆଁଚଲ ସବୁ ସେମ୍ ଅଛି। ସେମ୍ ଅଛି, ଦେଖୁନ୍ ଏଟା। ହଁ। ଏଟା ଗୋଟେ ସେଲ୍ଫ କଲର ଟାଇପର ଅଛେ। ଆପଣମାନେ ନେଇପାରବେ ଏନ୍ତା ସ୍ପେଶାଲ କଲେକ୍ସନ, ଖାସ୍ ରାବିଆ କଲେକ୍ସନରୁ ଆପଣମାନେ ନେଇପାରବେ। ତାପରେ ଦେଖମା। ଆଉ ସପ୍ଟା ଦେଖମା ଏନ୍ତି। ମିଲନ ସପ୍ଟାରେ ଦେଖମା। ଗୋଟେ ଦେଖୁନ୍, ମିଲନ ସପ୍ଟାରେ ଅଛେ। 8700। 8700 ଟଙ୍କାରେ ଦେଖୁନ୍। ରଷ୍ଟ କଲରରେ। ରଷ୍ଟ କଲରରେ ଆଭେଲେବଲ୍ ଅଛେ, ଦେଖୁନ୍। ତାର ବଡିଟା। ଏଟା ତାର ଆଁଚଲ। ଏଟା ତାର ଆଁଚଲ ସାଇଡଟା ଦେଖୁନ୍। ବହୁତ ବଢ଼ିଆ ଲାଗବା କଲେକ୍ସନ। 8700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ପ୍ରିମିୟମ କ୍ୱାଲିଟିର ଦେଖୁନ୍, ମିଲନ ସପ୍ଟା, ତାର ସାଙ୍ଗେ ଦେଖୁନ୍, ଧଡ଼ିରେ ଯେନ୍ ସପ୍ଟାର ଡିଜାଇନଟେ ଅଛେ, ତାର ସାଙ୍ଗେ ସାଙ୍ଗେ ତାର ଲାଗି ବୋଲି ଆଉ ଟିକେ ବଢ଼ିଆ ଲାଗୁଛେ ବି। ତାପରେ ଦେଖମା। 6800ରେ ଦେଖମା। ପଦମ ଫୁଲ ଶାଢ଼ୀ। 6800ରେ ପଦମ ଫୁଲ ବାଲା ଶାଢ଼ୀ। ହଁ, 6800। ପଦମ ଫୁଲ ପ୍ୟାଟର୍ନ ଏଟା। ୟୁନିକ୍ ଡିଜାଇନ ଦେଖୁନ୍, ପଦମ ଫୁଲ ବାଲା ଶାଢ଼ୀ। ଏଟା ରହେଲା ଆଁଚଲଟା। ଦେଖୁନ୍, ଯେନ୍ ଏଜ୍ ଗ୍ରୁପର ବାଲେ ପିନ୍ଧବେ ବେଲେ ବି ଗୁଟେ ବଢ଼ିଆ ଲାଗବା, ହଁ। ଚଲବା। ଦେଖୁନ୍, ହେନ୍ତା କଲେକ୍ସନ ଏଟା, ପଦମ ଫୁଲ ବାଲା ଶାଢ଼ୀ। ଏଟା ଦେଖୁନ୍, କେତେ କହିଲେ କି 6800? 6800। 6800 ଟଙ୍କାରେ ଦେଖୁନ୍, କେତେ ଭରି ଭରି କାମ ହେଇଛେ। ତାପରେ ଦେଖମା। ଗୁଟେ ଜଙ୍ଗଲ ପ୍ୟାଟର୍ନରେ ଦେଖମା, 7600। 7600 ଟଙ୍କାରେ ଦେଖୁନ୍, ଜଙ୍ଗଲ ପ୍ୟାଟର୍ନର। ବହୁତ ବଢ଼ିଆ ଲାଗବା ଦେଖୁନ୍, ଜଙ୍ଗଲ ପ୍ୟାଟର୍ନର 7600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବଡିଟା। ଏଟା ତାର ଆଁଚଲ। ଏଟା ତାର ଆଁଚଲ ସାଇଡଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଜଙ୍ଗଲ ପ୍ୟାଟର୍ନର ଦେଖୁନ୍, ହରିଣ ଡିଜାଇନ ଅଛେ ଦେଖୁନ୍, ହାତୀର ଡିଜାଇନ ଅଛେ, କେନ୍ତା କାମ କରାହେଇଛେ ଦେଖୁନ୍, ଆପଣମାନେ ନେଇପାରବେ। ଏ ସବୁ କଲେକ୍ସନ ଅନଲାଇନ ହିଁ ଅର୍ଡର ହେଇପାରବା। ଆଉ CODର ବି ଫେସିଲିଟି ଆଭେଲେବଲ୍ ଅଛେ। ତାରପରେ ଦେଖମା। ଏଟା ଗୁଟେ ସପ୍ଟାରେ ଦେଖମା। ସପ୍ଟାର ଶାଢ଼ୀ ଦେଖୁନ୍, ସପ୍ଟା ପରି ଶାଢ଼ୀ ବି କହେସନ୍। ଦେଖୁନ୍, ଏଟା ବଡି ସାରା ଟୋଟାଲ ସପ୍ଟା ଅଛେ। ସପ୍ଟା ଅଛେ। ଏଟା ହେଲା ତାର ଆଁଚଲଟା। ଏଟା ଦେଖୁନ୍ ଆଁଚଲ। ଇତି ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସିଯିବା ଦେଖୁନ୍ ଏଟା। ଏଟା ତାର ବ୍ଲାଉଜ ପିସ୍। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ସବୁ କଲେକ୍ସନ। 7800। 7800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ବଢ଼ିଆ ଲାଗୁଛେ। 9300ରେ ଗୁଟେ ଦେଖମା, ପେରି ପେରି ଡିଜାଇନରେ, ସପ୍ଟାରେ। 9300। 9300 ଟଙ୍କା ଦେଖୁନ୍, ପେରି ପେରି ମଡେଲରେ ଦେଖୁନ୍, ଛୋଟ ଛୋଟ ସପ୍ଟାର। ତାର ବି ବ୍ଲାଉଜ ପିସ୍‌ଟା ୱାର୍କ ଅଛି। ହଁ, ଇ ଶାଢ଼ୀ, ଇ ଟାଇପର କଲେକ୍ସନ ବହୁତ ଡିମାଣ୍ଡ ରହୁଛି, ଇହାଛିନି ବହୁତ ହି ପସନ୍ଦ କରୁଛନ୍ ଦେଖୁନ୍। ବଢ଼ିଆ ଲାଗବା ବି। ଆର୍ ଇଟା ବି ସବୁ ଏଜ୍ ଗ୍ରୁପ ବାଲେ ପିନ୍ଧି ପାରବେ। ଯେନ୍ ଏଜ୍ ଗ୍ରୁପ ବାଲେ ପିନ୍ଧିଲେ ବି ଚଲବା। ଦେଖୁନ୍, ଏଟା ତାର ଏଟା ତାର ଆଁଚଲ। ଆଁଚଲଟା। ସରି, ଏଟା ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍। ହଁ, ଏଟା ତାର ଆଁଚଲ। ଏଟା ତାର ଆଁଚଲ ସାଇଡଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏଟା ହେଲା ତାର ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ଆପଣମାନେ ପ୍ରତ୍ୟେକ ହପ୍ତା ଆମର ଚ୍ୟାନେଲରେ ଦେଖବାର୍ ଲାଗି ମିଲୁଛେ। ଏଟା ଦେଖୁନ୍, ଫାର୍ଷ୍ଟ ଟାଇମ୍ ଆମର ଏଇ ଭିଡିଓରେ CODର ବି ଫେସିଲିଟି ଅଲ୍ ଓଭର ଇଣ୍ଡିଆରେ ଅଛି, ଯେନ୍ଟା ଆପଣମାନେ ଚାରଟା ଜାଗାରେ ଥିଲା, ୟାନି ସବୁ ଏରିଆରେ ଆପଣମାନେ ଦେଖିକି ଅର୍ଡର କରିପାରବେ। ତାରପରେ ଦେଖମା। 7000ରେ ଗୁଟେ ଦେଖମା। 7000 ଟଙ୍କା ଦେଖୁନ୍, ଷ୍ଟାର ସପ୍ଟା। ସପ୍ଟା ଥାଇକରି। ଷ୍ଟାର ସପ୍ଟା ଦେଖୁନ୍, green. Green black. Green black combination ଅଛେ। ଆଉ କେନ୍ତା କଲେକ୍ସନ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ରୟାଲ କଲେକ୍ସନ ମାନେ ଏଟା। ବଡିଟା ଦେଖୁନ୍, ଷ୍ଟାର ସପ୍ଟାରେ ଅଛେ। ଆଉ ପେରି ପେରି ମଡେଲ ଅଛେ ଏଟା। ଦେଖୁନ୍ ଆଁଚଲ ସାଇଡଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆପଣ ନେଇପାରବେ ଏଟା। ଏଟାର ପ୍ରାଇସ୍ କେତେ କହିଲେ କି? 7000। ମାତ୍ର? ହଁ। 7000 ଟଙ୍କାରେ ଏଟା ଶାଢ଼ୀ। ମୁଇଁ ତ 9-10 ହଜାର ହେଇଥିବା ଭାବୁଥିଲି। ଦେଖୁନ୍, ଆପଣମାନେ ନେଇପାରବେ 7000 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଷ୍ଟାର ସପ୍ଟା ବାଲା ଶାଢ଼ୀ। ଦେଖୁନ୍, ଆପଣମାନେ ଯେନ୍ମାନେ ଦେଖୁଛନ୍, ଜଲଦି ବୁକିଂ କରୁନ୍, ନାଇଁ ତ ଷ୍ଟକ୍ ବିଲକୁଲ ହିଁ ନାଇଁ ପାନ୍। ମତେ ତ ବହୁତ ହି ପସନ୍ଦ ଲାଗଲା ଏ କଲେକ୍ସନ, ରେଟ୍ ବି ବହୁତ ହି ବଢ଼ିଆ ଲାଗଲା, ମାତ୍ର 7000 ଟଙ୍କାରେ। ତାପରେ ଦେଖମା। ରେଡ୍ ବ୍ଲାକ୍‌ରେ ଦେଖମା ଗୁଟେ ଥାନ ଶାଢ଼ୀଟେ। ରେଡ୍ ବ୍ଲାକ୍‌ରେ ଦେଖୁନ୍, ପେପର ବର୍ଡର ଥାନ। ଟେରାକୋଟା ଡିଜାଇନ ଅଛେ। ଟେରାକୋଟା ଡିଜାଇନରେ। ଏ ଦେଖୁନ୍ ଆଁଚଲ। ଏଟା ତାର ଆଁଚଲଟା। ଏଟା ହେଲା ତାର ପୁରା ବଡିଟା। ବଡିଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ନା, କେତେ ସାଇନିଂ ହଉଛେ ଦେଖୁନ୍, ରେଡ୍ ଆଉ ବ୍ଲାକ୍ କଲର କମ୍ବିନେସନରେ ଅଛେ, ଆପଣମାନେ ପାଇପାରବେ। ତାପରେ ଦେଖମା। ପଞ୍ଚମୁଖୀ। ପଞ୍ଚମୁଖୀ। ହଁ। 6200। 6200 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ପଞ୍ଚମୁଖୀ ଶାଢ଼ୀ। ଏ ରହିଲା ତାର ବଡି ସାଇଡଟା। ଏଟା ହେଲା ତାର ଆଁଚଲ ସାଇଡଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପଞ୍ଚମୁଖୀ ଶାଢ଼ୀ। ପାଞ୍ଚଟା କଲର ଏଟା ଆସିଯିବା ଏ ଶାଢ଼ୀ। ଏ ଗୁଟେ ଶାଢ଼ୀରେ ପାଞ୍ଚଟା କଲର। ପାଞ୍ଚଟା କଲର ଆସବା। ପାଞ୍ଚଟା କଲର ଆସବା ପଞ୍ଚମୁଖୀ ଶାଢ଼ୀ। ତାପରେ ଦେଖମା। ଫେର୍ ସପ୍ଟାରେ ଗୁଟେ ଦେଖମା। ଫେର୍ ଗୁଟେ ଦେଖୁନ୍। ଆଜି ଥର ସପ୍ଟା, ସପ୍ଟା ବହୁତ। ଆଜିର ଭିଡିଓର ଥିମ୍ ରହେଲା ସପ୍ଟା ବାଲା ଶାଢ଼ୀ, ଦେଖୁନ୍। ଶାଢ଼ୀ। 6800। 6800। ଦେଖୁନ୍, ମଝି ଲାଇନର ଏଟା ସପ୍ଟା ଟିକେ ବଡ଼ ବଡ଼ ଅଛେ, ଆର୍ ସାଇଡ୍ ସାଇଡ୍ ଦେଖୁନ୍ ଟିକେ ଛୋଟ ଛୋଟ ସପ୍ଟା ଅଛେ। ଆପଣମାନେ ଦେଖୁନ୍, ଇ କଲେକ୍ସନ ନେଇ ପାରବେ। ଏଟା ରହେବା। ବହୁତ ବଢ଼ିଆ ଲାଗବା। ଏଟାର ପ୍ରାଇସ୍ କେତେ କହିଲେ? 6000, I think 6800 ବୋଧେ। 6800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। 6800। ସପ୍ଟା ବାଲା ଶାଢ଼ୀ ଦେଖୁନ୍, ପିନ୍ଧଲା ପରେ କେନ୍ତା ପ୍ରକାର ଲାଗବା। ତାର ଆଁଚଲଟା। ଆଁଚଲଟା ବି ଦେଖୁନ୍, ସିଂହର ହେଇକରି ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ଗର୍ଜିୟସ୍ ଲାଗୁଛେ କଲେକ୍ସନ। ଆପଣମାନେ ନେଇ ପାରବେ ଏ କଲେକ୍ସନ ରାବିଆ କଲେକ୍ସନରୁ, ଅନଲାଇନ ହିଁ ଅର୍ଡର ହେଇପାରବା। ଆଉ ସବୁ କଲେକ୍ସନ ମାନେ ଆପଣମାନେ ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ବିହା ସିଜନ ଆଗକେ ଆସୁଛେ, ରେଟ୍ ନାଇଁ ବଢ଼ବାର ଆଗରୁ ଆପଣମାନେ ଜଲଦି ଜଲଦି ନେଇଯାଉନ୍। ଆଉ ସବୁ ଦେଖୁନ୍, କେନ୍ସି ଶାଢ଼ୀ କେନ୍ସି ମ୍ୟାଚ୍ ନାଇଁ କରେ, ସବୁ ନୂଆ ନୂଆ ଭେରାଇଟି ଶାଢ଼ୀ ଆପଣମାନେ ଦେଖବାର୍ ଲାଗି ପାଇବେ। 7200, ରାମା ଗ୍ରୀନରେ ବ୍ଲାକ୍। ରାମା ଗ୍ରୀନରେ ବ୍ଲାକ୍, 7200 ଟଙ୍କାରେ ଦେଖୁନ୍। ହଁ, ଟେରାକୋଟା ପ୍ୟାଟର୍ନ। ଟେରାକୋଟା ପ୍ୟାଟର୍ନରେ ଅଛେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା, ସାଇନିଂ ବାଲା ଅଛେ, ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ତାର ଆଁଚଲ ସାଇଡଟା। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ରାମା ଗ୍ରୀନ ବ୍ଲାକ୍ କଲର କମ୍ବିନେସନରେ। ଏଟା ବି ଦେଖୁନ୍ କେତେ ସୁନ୍ଦର ଲାଗବା ଏ କଲେକ୍ସନ, ନେଇ ପାରବେ। ତାପରେ ଦେଖମା। 3D pattern. 3D ପ୍ୟାଟର୍ନରେ ଅଛେ ଦେଖୁନ୍, ମାଛ ଧଡ଼ି। ଟେରାକୋଟାରେ ଅରେଞ୍ଜ, ହଁ, ମାଛ ଧଡ଼ି ଅରେଞ୍ଜ କଲରରେ ତାର ମାନେ ଅଛେ। ଆଉ ଧଡ଼ି ଆଁଚଲ। ହଁ, ଆଉ ଆମର ଏଟା ହେଲା ମଷ୍ଟର୍ଡ ୟେଲୋରେ ଅଛେ ବଡିଟା। ମଷ୍ଟର୍ଡ ୟେଲୋ, ମେହେନ୍ଦି ଟାଇପର ଗୁଟେ କଲର ଲାଗୁଛେ। ମାନେ ଡବଲ ସାଇନ୍ ହଉଥିବା ଏଟା ତାର ମାନେ ଶାଢ଼ୀଟା। ତାର ଆଁଚଲ। ଏଟା ତାର ବ୍ଲାଉଜ ପିସ୍। ଆଁଚଲଟା। ଆଁଚଲଟା, ଆଁଚଲଟା ଏଟା। ବ୍ଲାଉଜ ପିସ୍ ଅଛେ ଏତେ। ବ୍ଲାଉଜ ପିସ୍ ବି ଏତେ ଆଭେଲେବଲ ଅଛେ। ଆପଣ ଏଟା ନେଇ ପାରବେ ରାବିଆ କଲେକ୍ସନରୁ। 8500। 8500 ଟଙ୍କାରେ ଆପଣ ନେଇ ପାରବେ ଏଇ ସ୍ପେଶାଲ କଲେକ୍ସନ। ସବୁ ଶାଢ଼ୀ ମାନଙ୍କର ରେଟ୍ ମାନେ ମେନସନ କରା ହଉଛେ, ଆପଣମାନେ ଦେଖୁନ୍, ଅନଲାଇନ ଅର୍ଡର କରବାର୍ ଲାଗି ଆପଣଙ୍କୁ ବହୁତ ହି ସୁବିଧା ହେବା। ତାରପରେ ଦେଖମା ଏଟା ଗୁଟେ। 9300ରେ। 9300 ଟଙ୍କା ପଡ଼ବା, ବହୁତ ହି ଭାଇରାଲ କଲେକ୍ସନ। ଏଟା ବି ତାର ବ୍ଲାଉଜ ପିସ୍‌ଟା ୱାର୍କ ଆସବା। ଏଟା ତାର ବଡି ରହବା। ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାରରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲଟା। ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ବହୁତ ବଢ଼ିଆ ଅଛେ ଦେଖୁନ୍, ଆପଣମାନେ ପାଇପାରବେ। 9300। 9300 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଇ କଲେକ୍ସନଟା। ତାପରେ ଦେଖମା। 8700ରେ ଦେଖୁନ୍ ଏଟା। 8700 ଟଙ୍କା ପଡ଼ବା। ସିଙ୍ଗଲ ଧଡ଼ିରେ ଅଛେ, ନବକୋଠି ପ୍ୟାଟର୍ନର ବି ଟାଇପ୍ ଲାଗୁଛେ, ଲେକିନ୍ ନୁହେଁ ସେ। ଦେଖୁନ୍, ସେ କୋଠି ପ୍ୟାଟର୍ନର ଗୁଟେ ଅଲଗ ହିସାବର ଡିଜାଇନ ଦେଖୁନ୍। ତାଙ୍କର ଶାଢ଼ୀର ଗୁଟେ ଖାସିୟତ ଅଛେ, ସବୁ ସିଲେକ୍ଟେଡ ଶାଢ଼ୀ ଆଉ ବଛା ବଛା ଶାଢ଼ୀ ଦେଖୁନ୍, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ଫାର୍ଷ୍ଟ ଚଏସ୍ କରବେ। ତାର ଆଁଚଲ। ଏ ଦେଖୁନ୍ ଆଁଚଲ। ଏଟା ହେଲା ତାର ପୁରା ବଡିରେ ଦେଖୁନ୍, ନୂଆ ଟାଇପର କଲେକ୍ସନ, ବହୁତ ହି ବଢ଼ିଆ ଲାଗୁଛେ। ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। 9500ରେ ଗୁଟେ ଦେଖୁନ୍। 9500 ଟଙ୍କାରେ ଲାଇଟ୍ କଲର ଅଛେ। ଆର୍ ଧଡ଼ିଟା ଦେଖୁନ୍, ବ୍ଲୁ ଧଡ଼ି ଆଁଚଲ ଲାଗି ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଏଟା ତାର ଧଡ଼ିଟା ଦେଖିଲେ, ଏଟା ତାର ବଡିଟା ଦେଖୁନ୍। ବଡିଟା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ସ୍ପିଡରେ ଦେଖେଇ ଦଉଛେ, ତାର ପୁରା ଫଟୋ ମାରଲେ ବି ଦେଇଦେବେ ନେ? ହଁ, ହଁ, ଫଟୋ ମିଲିଯିବା। ଫଟୋ ମିଲିଯିବା ଦେଖୁନ୍, ଆପଣଙ୍କୁ ଅର୍ଡର କରବାର ଲାଗି ସୁବିଧା ହେବା। ଏଟା ତାର ବ୍ଲାଉଜ, ଏଟା ତାର ଆଁଚଲ ସାଇଡଟା। ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଆପଣମାନେ ନେଇ ପାରବେ, କେତେ ଖାସ୍ କଲେକ୍ସନ। ଏଟା ହେଲା ତାର ପୁରା ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ଆପଣମାନେ ଏଇ ଶାଢ଼ୀଟା ନେଇ ପାରବେ। 9500। 9500 ଟଙ୍କାରେ ତାର, 9500ରେ। ତାରପରେ ଦେଖମା ଆଜିର ଲାଷ୍ଟ କଲେକ୍ସନ। 6200ରେ। ମାତ୍ର 6200 ଟଙ୍କା ଦେଖୁନ୍, ହୋଲସେଲରୁ ବି ଆଉ ଶସ୍ତା ଦାମରେ ଦେଖୁନ୍। ବ୍ଲୁ ଧଡ଼ି ଆଁଚଲ ଏଟା ବି ଅଛେ, ଲାଇଟ୍ କଲରରେ ଅଛେ ଦେଖୁନ୍। ଏଟା ହେଲା ଦେଖୁନ୍ ପୁରା ବଡିଟା। ବଡିଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଏଟା ହେଲା ତାର ଆଁଚଲ ସାଇଡଟା। ଏ କଲେକ୍ସନ ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 6200 ଟଙ୍କାରେ। ଯଦି ଦେଖିଦେବେ ତ 8-9 ହଜାର ଟଙ୍କା ଶାଢ଼ୀ ବୋଲେ ଦେଖୁନ୍, ମାତ୍ର 6200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଆଉ ଏଇ ଭିଡ଼ିଓର ଖାସ୍ ରହେଲା ଆଜିର ଅଲ୍ ଓଭର ଇଣ୍ଡିଆ CODର ବି ଫ୍ୟାସିଲିଟି ଆଭେଲେବଲ୍ ଅଛେ। ଯେନ୍ ଶାଢ଼ୀଟା ବି ପସନ୍ଦ ଲାଗଲା, ସ୍କ୍ରିନସଟ୍ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେ ନମ୍ବରରେ ଫଟୋ ପଠଉନ୍। ଶାଢ଼ୀର ଷ୍ଟକ୍ ଥିବା ବେଲେ ଆପଣ ହଁ କହିଦେଲେ ଆପଣମାନେ ଆଡ୍ରେସ୍ ଦେବେ, ଆର୍ ଆଡଭାନ୍ସ 500 ଟଙ୍କା ଦେଇକରି ଆପଣମାନେ CODରେ ଅର୍ଡର କରିପାରବେ, ୟା ପ୍ରିପେଡ୍ ଆପଣ ପୁରା ପେମେଣ୍ଟ କରିକରି ଅର୍ଡର କରିପାରବେ, ୟା ସମ୍ବଲପୁରରେ ଅଛନ୍ ବେଲେ ଦିନେ ତେ ବି ଆପଣଙ୍କର ଘର ଯାକ ପହଞ୍ଚିଯିବା। ଆଉ ୟା ବରଗଡ଼ରେ ଆପଣମାନେ ଅର୍ଡର କଲେ ଆପଣଙ୍କର ନିକେ ଦିନେ ତେ ବି ପହଞ୍ଚିବାର ଫେସିଲିଟି ପ୍ରୋଭାଇଡ କରୁଛନ୍। ଆପଣମାନେ ଏଇଟା ଅନଲାଇନ୍ ହିଁ ଅର୍ଡର କରିପାରବେ। ଏଇଟା ତ ଥିଲା ଆଜିର କଲେକ୍ସନ୍। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।